ଏ ଜଙ୍ଗଲକେ ଯାସନ୍ ବୋଧେ। ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜିର ସକାଲର ଜଲଖିଆ ଦେଖୁନ୍। ଆଉ ଇଟା ଇ ଭିଡ଼ିଓ ହଉଛେ ଗୁରୁ ପୂର୍ଣ୍ଣିମା ଦିନର ଭିଡ଼ିଓ। ବେଲେ ଇଟା ତ 2-3 ଦିନ ଲେଟ୍ରେ ଚାଲୁଛେ। ଆଉ ହେତେ ତ ଶ୍ରାବଣ ମାସ ଷ୍ଟାର୍ଟ ହେଇଗଲାନ, ମୁଇଁ ଯେତେବେଲେ ଭଏସ୍ ଓଭର ଦଉଛେଁ। ଆଉ ଇଟା ଦେଖୁନ୍, ଇଟା ମୁଇଁ ସିମିଆର ଇଟଲି ବନେଇଥିଲି, ଆଉ ହେଟା ବୁଟର ନଡ଼ିଆ ଚଟନି ବନେଇଥିଲି। ଆଉ ଇଟା ନିକେ ମୋର୍ ମାମୁନ୍ ଖାଇବାକେ ନିକେ ଆନେ, ଇଟା ଇଶାର ଲାଗି ଟିଫିନ୍ ଭରିଦେଲିନ। ଇଟା ଦେଖୁନ୍, ଇଟା ମୁଇଁ ଗାଧି ପାଧି କରି ପଲେଇ ଆସ୍ଲିନ। ଆଉ ଆଜି ନିକେ ରନ୍ଧା ବଢ଼ା କରି ସାରଲା ପରେ ଗୁଟେ ମନ୍ଦିରକେ ଯିମୁ, ଆଉ ପୁରାପୁରି ମସ୍ତ ଜାଗାଟେ। ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଆଉ ବହୁତ ବଢ଼ିଆ ଲାଗ୍ବା। ଆଉ ଇଟା ଆଜି ହଉଛେ ଗୁରୁ ପୂର୍ଣ୍ଣିମା, କାଲି ଠାନୁ ହଉଛେ ଶ୍ରାବଣ ମାସ। ତ ମୋର୍ ଆଜି ନିକେ କାମ୍ ଧାମ୍ ସବୁ ପୁରାପୁରି ଅଧା ସବୁ ସାରଲିନ। ଆଉ ବୋଲସନ୍ ଫ୍ରିଜ୍ ସଫା କଲି, ତାପରେ ହେଟା ଯେ ଘର ଦୁଆର ପୁଛା ପୁଛି କରି କରି ସବୁ। ଆଜି ତ ଲାଷ୍ଟ ଦିନ ଏ, କାଲି ଠାନୁ ପୂଜା ପାଠ ଆମର ଷ୍ଟାର୍ଟ ହେଇଯିବା। ତ ସେଥିର୍ ଲାଗି ନିକେ ଘର ଦୁଆର ସଫା ସୁତର ଯେନ୍ତା ହେଲେ ବି ଜରୁରୀ ଏ। କପଡ଼ା ଲତା ଆଘରଟା ମାନେ ଯେନ୍ତା କଚା କୁଚିଟା ମାନେ, ଆଉ ମୁଡ୍ ମୁଡା ଛଡ଼େଇ ଛୁଡ଼ା କରି କରି ବି ମୁଇଁ ଗାଧେଇ ଗୁଧା ସାଇଲିନ ସବୁ ହେଟା। ଆଉ ତାପରେ ରନ୍ଧା ବଢ଼ା ଟିକେ କରି କୁରା ଦେଲେ, ଇମାନେ ନି ଆସବାର୍ ତାଲି, ଆଜି ରାତ୍ ତକ୍ ଇମାନେ ପହଞ୍ଚିବେ। ବେଲେ ନିକେ କାଲି ଠାନୁ ଶ୍ରାବଣ ମାସ, କାଲି ବାବାର ପୂଜା ପୂଜି ଷ୍ଟାର୍ଟ ହେଇଯିବା। ଆଉ ଏଇଟା ଚାଲୁନ୍ ଫିର୍ ରନ୍ଧା ବଢ଼ା ଟିକେ କରାକରି କରସୁଁ, ତାପରେ ସେନ ସାରଲା ପରେ ତାପରେ ଫେର୍କେ ଯିମୁ। ଆଜି ଗୁରୁ ପୂର୍ଣ୍ଣିମା, ଗୁରୁ ଦର୍ଶନ କରି ଯିମୁ। ଆଉ ଆମେ ତ ଗୁରୁ ନି କରବାର୍ ତାଲି, ତ ଆମେ ଗୁଟେ ଜାଗାକେ ଯିବାର ପ୍ଲାନ୍ରେ ଅଛୁଁ, ଆଉ ଭୋଗ ଖାଇ। ତ ଚାଲୁନ୍ ଯିମା। ଆଉ ମସ୍ତ ଜାଗା, ପାହାଡ଼ ପର୍ବତ ଜଙ୍ଗଲ ପୁରା ହେଇଛେ। ତ ଚାଲୁନ୍। ଏଟା ଦେଖୁନ୍, ଫ୍ରିଜ୍ ମୁଇଁ ପୁରା ପୁରି ଟୋଟାଲ୍ ସବୁ ସଫା କରିଛେଁ। ସବୁ ତଲ୍ ଉପର୍ ସବୁ ସାମାନ ପତର୍ ଯାହା ଯାହା ଥିଲା ସବୁ ଧୋଇଛେଁ ସବୁ ହେଟା। ଆରୁ ରନ୍ଧା ଘର ଘରା ବି ସବୁ ସଫା କଲିନ ଖୁରିକିନା, ସବୁ ଏଟା ଶୁଖବାନି ତାଲି ଏଟା ପୁଛିଥିଲି ବି ଯେ, ଆଉ ଏଟା ସବୁ ସଫା ସୁତର ସବୁ କଲିନ। ଆଉ ତଲ୍ ତୁଲା ବି ସବୁ ହେଟା ବୋଲଛନ୍ ସବୁ। ଏଇଟା ଏମାନେ ବି ଆସିଗଲେନ କାଲି ହେଟା। ଆର୍ ଏଇଟା କେତେ ପ୍ରସାଦ ଆନିଛନ୍, ମୁଇଁ ତ ଆନିଥିଲି ହେଦିନେ, ଆର୍ ଏଇଟା ଏମାନେ ବି ଆନିଛନ୍ ଏଇଟା ଭୋଗ। ଆଉ ବାହାରେ କପଡ଼ା ବି ଶୁଖେଇ ଦେଇଛେଁ, ଭଗବାନ ଟିକେ ଶୁଖିଯାଉ ବୋଲଛେଁ ଟିକେ। ଯେତେ କପଡ଼ା ଲତା ଯେନି କହୁନ, ପୁରାପୁରି ଅବସ୍ଥା ଖରାପ ହେଇଯାଉଛି ରେ ବୁଆ, ଏ ବର୍ଷା ଲାଗି ବୋଲିକରି। ସକାଲେ ଖରା କରୁଥିଲା, ଇହାଦେ ଫେର୍ ହେନ୍ତା ପାଗ କଲାନ। ଆଜି ଆମେ କାଣା ଶାଗ୍ ଆନିଛୁଁ ଦେଖୁନ୍। ଆଉ ଇଟା ନୂଆ ପ୍ରକାରର ଶାଗ୍ ଏ, ଆଉ ଏନ୍ତା ବର୍ଷା ଦିନେ ସବୁ ଏନ୍ତା ଶାଗ୍ ମାନେ ମିଲସି, ଆଉ ଏକ୍ସପେରିମେଣ୍ଟ କରବାର୍ କଥା ଡେଲି ଗୁଟେ ଗୁଟେ ଶାଗ୍। ଆଉ ଆଜି ଇଟା କଙ୍କଡ଼ୋ ଶାଗ୍ ଏ। କଙ୍କଡ଼ୋ ଶାଗ୍ ତ ଭଲ୍ ହିଁ ଲାଗ୍ସି, ଖରାପ୍ ନି ଲାଗେ। ବାକି ଏଟାକେ ନିକେ ବଡ଼ି, ତାପରେ ଉଇଲ୍, ଗୁରସ୍, ଆଉ ଯେନ୍ତା କୁଲେର୍ ଶାଗ୍ ରାନ୍ଧସୁଁ, ହେନ୍ତା କରି ରାନ୍ଧସୁଁ। ଆଉ କାଣା କାଣା ରାନ୍ଧିଛୁଁ, ଚାଲୁନ୍ ଦେଖଉଛେଁ। ଆଉ ଏଇଟା ହେଲା ଭେଣ୍ଡି ଖଟା। ଭେଣ୍ଡି ଖଟା ବନା ହେଇଛେ ବେସାର୍ ଦେଇକି, କମ୍ ବେସାର୍ ଦେଇଛୁଁ, ବେଶୀ ବେସାର୍ ଦେଲେ ଭଲ୍ ନି ଲାଗେ। ଆଉ ଏଇଟା ସେ ଯେନ୍ ଶାଗ୍ ଯେନ୍ଟା ଦେଖେଇଥିଲି, ଶାଗ୍ ଏଇଟା କୁଲେର୍ ଶାଗ୍ ଦେଖୁନ୍, ଉଇଲ୍ ଉଲା ଦେଇକରି ସବୁ ଏଇଟା ରାନ୍ଧିଛୁଁ। ଆଉ କାଲି ଠାନୁ ବିନା ପିଆଜ ରସୁନ୍ ଫେର୍ ହେବା। ଆଉ ଏଇଟା ହେଲା ମୁଗ୍ ଦାଏଲ୍, ସମସ୍ତଙ୍କର ଫେଭରାଇଟ୍ ଏ। ଆଉ ଏଇଟା ହେଲା ନାନୀ ଏଇଟା ଇଆଡ଼େ ଭାତ୍ ଗାଲୁଛନ୍ ହେଟା। ଆଉ ଆମେ ଏନ୍ତା କରିକା ଭାତ୍କେ ଛାନି ଦେସୁନ। ଆଉ ତାପରେ ନିକେ, ଏଇଟା ନିକେ ଟିକେ, ସେ ବାକି ସବୁ ରନ୍ଧା ବଢ଼ା ସରଲା। ଆଉ ଏଇଟା ତରକାରୀ କରବାର ଥିଲା। ତରକାରୀ ବେଲେ ଏଇଟା ଆମେ କାଣା ତରକାରୀ ବନେଇଛେଁ, ଏଇଟା ନିକେ ଆଲୁ ଆଉ ପନିର୍ ଟିକେ ଥିଲା, ଆଲୁ, ପନିର୍ ଆଉ କଦଲୀକେ ସିଝେଇ ଦେଲି, ଆଲୁ ଆଉ କଦଲୀ ଆଉ ପନିର୍ ସାଙ୍ଗେ ସବୁ ଚିଟକେଇ ଦେଇକରି ନିକେ ଏଇଟା କୋଫ୍ତା ତରକାରୀ ବନେଇଦେମି। ଆଉ ଏଇଟା ନିକେ ଆୟୁଷ୍ର ବି ବେଲେ କଲେଜ୍ ଷ୍ଟାର୍ଟ ହେଲାନ, ସେ ଖାଇକରି 12, ମାନେ 12:30 ବଜେ ପଲଉଛନ୍, ତ ଜଲ୍ଦି ରନ୍ଧା ବଢ଼ା ସାରଲେ ଯାଇକରି ହେଟା। ତାପରେ ଆମେ ବି ଯିମୁ, ସେ ମନ୍ଦିର୍ ଆଡ଼େ ଯିମୁ। ଆଉ ଏଇଟା ମସଲା ମସଲି କଷିକରି ତରକାରୀ ଦେଖୁନ୍ ବସେଇଦେଲିନ। ଆଉ ଏଇଟା ନିକେ ମିଠା ଭାତ୍, ଏଇଟା ଆଘର୍ ମିଠା ଭାତ୍ ଥିଲା ଯେ ଏଇଟା ଗରମ କରିଦେଉଛୁଁ, ଖାଇଦେମୁ ସରିଯିବା ବୋଲିକିରି। ଆଉ ଏଇଟା ଥିଲା ଆଜି ଆମର୍ ରନ୍ଧା ବଢ଼ା। ତ ଏଇଟା ଦେଖୁନ୍, ଏଇଟା ରୂପାବାଲା ଏଇଟା ଆସିଥିଲେ। ଏଇଟା କାଣା କି ମୁଇଁ ମାମୁନ୍ର ଲାଗି ଚୁଡ଼ି ଦୁଇ ପଟ ଘିନ୍ମି ବୋଲିଥିଲି, ସେ ଚୁଡ଼ିକେ ସବୁ ଫିକି ଫୁକା ଦଉଛେ, ଖାଲି ହାତେ ଅଛେ ବୋଲିକିରି। ଆଉ ଏଇଟା ମୋର୍ ଗୋଡ଼ର୍ ମୁଦି ଦେଖୁଥିଲି, ଯେନ୍ ସେ ମୁଲା ଆଙ୍ଗ୍ଠିଟା ବଡ଼ ବଡ଼ ସାଇଜ୍ର ଦେଖୁଥିଲି ହେଟା, କେନ୍ଟା ଭଲ୍ ଲାଗ୍ବା ବୋଲିକିରି। ଆଉ ତାର୍ ଲାଗି ହେଟା ବେଲେ ଅଟକିଛେଁ ଏଇଟା, ତାର୍ ଇହାଦେ 12:20 ଆଡ଼େ ହେଲାନ। ମୁଇଁ ତାଙ୍କୁ କହିଲି ରୂପାବାଲାକେ କି ଅଟକି ଦେଇଥ ଟିକେ 10 ମିନିଟ୍, ମାମୁନ୍ ଆସ୍ଲେ ଠିକ୍ ସାଇଜ୍ର ଚୁଡ଼ି ନି ହେଲେ ଫେର୍ ଗଡ଼ବଡ଼ ହେଇଯିବା, ଯେ ଢିଲା ହେସି କି ନି, ଘିଚିକରି ଫିକି ଦେସି। ଟାଇଟ୍ ହେଲେ ପଛକର୍ ଚଲବା, ହେଟା କାଟି କୁଟା କରି ପଛକର୍ 6 ମାସ୍ କି ବର୍ଷେ ପିନ୍ଧବା ହେଲେ। ଆଉ ମୋର୍ ଲାଗି ହେଟା ନିକେ ଦେଖୁଥିଲି ହେଟା ମୁଦି, ଗୋଡ଼ ମୁଦି ମାନେ। ଆଜି ହଉଛେ ଗୁରୁ ପୂର୍ଣ୍ଣିମା, ତ ଆମେ ବାହାରିଛୁଁ। ଦେଖୁନ୍, ମୋର୍ ମୁହଁ ପୁରା ତେଲିଆ ହେଇଛେ, ପୁରା ତେଲ୍ ମାଖି ଦେଇଛେଁ କେତନି କେତେ। ଆଉ ନିକେ ଯାଉଛୁଁ ମନ୍ଦିର୍, ଆଉ କେନ୍ ମନ୍ଦିର୍ ଯାଉଛୁଁ, ଚାଲୁନ୍ ଆପଣମାନଙ୍କୁ ଦେଖାମି, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ଚାଲୁନ୍, କେଭର୍ ଶାଢ଼ୀ ଗୁଟେ ବି ପିନ୍ଧିଛେଁ ଏଇଟା। ଆଉ ମୁହଁ ତ ଯେଡ଼େ ଦିଶୁଛେ ଯେ ନି କହନ, ହେଥିର୍ ଲାଗି ଟିକେ ପତଲା ଶାଢ଼ୀ ଗୁଟେ ହେଲେ ପିନ୍ଧସି ବୋଇଲି। ଆଉ ଏଇଟା ଦେଖୁନ୍, ବାପା ଆଉ ମାମୁନ୍ ଖାଇସାରିଲେନ, ଇଶା ନି ଆଇବାର୍ ତାଲେ 1:30 ବାଜିଲାନ। ତାପରେ ଇହାଦେ ଆମେ ଯାଉଛୁଁ, ଆଜି ଗୁରୁ ପୂର୍ଣ୍ଣିମା ଅଛେ ବେଲେ ଆମେ ନିକେ ଗନ୍ଧରେଲ ମନ୍ଦିର ଯାଉଛୁଁ। ତ ଚାଲୁନ୍ ଯିମା, ମସ୍ତ ହେଇଛେ ମନ୍ଦିର ପାହାଡ଼ ଉପରେ ପୁରାପୁରି ବଢ଼ିଆ ଲାଗ୍ସି ଆଉ ପୁରା ଶାନ୍ତି ଲାଗ୍ସି। ତ ଚାଲୁନ୍ ଆଉ ମହାପ୍ରଭୁକେ ଦର୍ଶନ କର୍ମା ଆଉ ଗୁରୁଙ୍କୁ ବି ଦର୍ଶନ କର୍ମା। ଆଉ ଗୁରୁ ପୂର୍ଣ୍ଣିମା ବହୁତ ବଢ଼ିଆ ଦିନ ଅଛେ ଆଜି। ତ ଚାଲୁନ୍ ଯିମା, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଏ ଜଙ୍ଗଲକେ ଯାସନ୍ ବୋଧେ। ଭିଡ଼େନ୍ ଛତି ହେଇଛେ କେ ଦେଖିଛି ମଜା। ଏଇଟା ଆମେ ଛତି ତୁଲି ଆସିଛୁ। ଦେଖ କେନ୍ତା ଛତି ଫୁଟିଛେ। ନାନୀ, ଚାଲ ହେଡ଼େ ଛତି ତୁଲି ଯିମା। ଆର୍ ସାପ୍ ସୁମଚା ବେଲେ ଛତକା ହେଇକରି ମରମା ବଲ। ହାଁ? ଏଇଟା ଆମେ ଛତି ତୁଲି ଆସିଛୁ ବୋଲି ଛାଡ଼ମା ହୋ, କେଡ଼େ ସୁନ୍ଦର। ବାଉଁଶରିଆ ଛତି ଫୁଟିছে ରେ, ଏ ଦେଖ, ଫୁଟିଛି, ଦେଖ। ହଁ? ଏ ଦେଖ। ଏ ଦେଖି ଆସ, ଦେଖି। ଇ ବା ହୋ, କେତେଟା ହେଇଛେ ଗା? ଦେଖ, ସାପ୍ ସୁପି ନି ଥାଉ ବୁଆ। ସ୍କିନି ଯ। ଏଇଟା ଯେ ଭିଡ଼େନ୍ ଛତି କେ। ତୁଲବାଟା ବିଦବିତା ଏ। ନାଇଁ ଗୋ। ଆର୍ ବାଏଲ୍ ଯେ, ଯେତେ ଥର ଧୁଇଲେ ବି ବାଏଲ୍ ଯାଏନି। ପଲେଇ ଆସ, ସାପ୍ ସୁପି ତ କେନ୍ ଡୁଙ୍ଗି ଯାଉଛ ଯେ। ସତେ ଡୁଙ୍ଗି ଯାଉଛନ୍, ଦେଖ, ଅଛନ୍ କି ନିନ ବୋଲିକିରି। ହଁ, ଭିଡ଼ିଓ କରୁଛ, ଠିକ୍ ହେବା, ଯେନ୍ତା ଭକ୍ କର। ଦେଖ, ଏଇଟା ଆମେ ଛତି ତୁଲମୁ, ଆର୍ ପୁର୍କି ଦେମୁ, ଆର୍ ଆମେ ଚାର୍ ଜଣ ଖାଏମୁ। ଇଟା ଦେଖୁନ୍, ଇଟା ଆମେ କେନ୍ ଜଙ୍ଗଲକେ ଆସିଛୁଁ ଯେ ଦେଖୁନ୍, ଟିକେ ଦେଖଉଛେଁ ସବୁଆଡ଼େ ମସ୍ତ ଜାଗା ହେଇଛେ। ଚଢ଼, ଚଢ଼, ଦେଖିକରି ଚଢ଼ ଫେର୍। ଦେଖ, କିନ୍ତୁ ଏନ୍ତା ଲାଗୁଛେ। ଖଦଡ଼ା ଅଛି କି? ନାଇଁ ବା, ଗୋଡ଼ ହାତ ଭାଙ୍ଗି ଗଲା, ବଞ୍ଚିମୁ କେ? ଖଦଡ଼ା ଅଛି। ଚଢ଼ ତ। ହଏ, ଚଢ଼ିକରି ଆସ ଦେଖମା, ଏତେ ତାକତ ଅଛେ ଦେଖସି। ଏମେ ଚପଲଟା ଖୁଲି ଦିଆ, ଚଢ଼ବୁ ବୋଲେ ଚଢ଼। ଚପଲ ପିନ୍ଧିକିରି ନାଇଁ ପାରେ। ହଁ। ଇ ପାଖରେ ଖୁଲି ଦିଅ। କଲେ, କଲେ। ମମି ସାଙ୍ଗେ ଏକା ସାଙ୍ଗେ ଚଢ଼। ହଁ, ନାନୀ। क्या बात है! ଇଆଡ଼େ ଟିକେ ଦେଖିଦିଅ। ସିଧା ଆମ୍ବୁଲାନ୍ସ। ନାନୀ। ଦେଖିକରି ନାନୀ, ଶାଢ଼ୀ ସୁଢ଼ା ଦେଖ, ଫେର୍ ଜାନବାର ନି ହୋ ବେଶୀ। ଗୁଡଲି, ଉଲ୍ଟି ଦିଅ ଟିକେ। ଆଉ ନାନୀ କେନକେ ଚଢ଼ିକରି ଗଲେନ ଦେଖ। ପୁରା ଉପରକେ ଯ। ନାଇଁ, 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 ହେନ୍ତା ଉପରକେ ନାଇଁ, ପଥର ଉପରକେ ଯ। ହେନ୍ତା ନି ବଟୁ ଆମେ ତମକୁ ଏତେ ଜଲଦି। ତମକୁ ବଟାଲେ ଆମେ ଦୁଇଟା କେନ୍ତା କରମୁ? ଆମର କାଣା ହେବା? ତାଙ୍କର ହେମନ୍ତ କେନ୍ତା କରବେ କହ? ସେ ଆଗ କେନ୍ତା କରବେ? ହଁ। ଅଛି କେଁ? ଶନିବାର ରବିବାର ଅଛି କେଁ? ନି ନ, ନି ରହବାର୍ ଏବେ। ହଁ, କଣ୍ଟାମାଲରେ ତ ଅଛି। ହଁ, ଆଏବା ଯେ। ସେ ତୁମର ଦେରାଣୀ ନେ। ଶନିବାର ରବିବାର ଆଉଛି। ଓ, କେତେ ଷ୍ଟାଇଲ୍, ଖାଲି ଲିପ୍ ବାମ୍ ଲଗେଇଦେଲି ଆଉ ସେଟା କେନ୍ତା ତାର ଲିପ୍ସ ଏସା ହେଇଥିବ। ମାର୍। ଇଟା ମାମୁନ୍‌କେ ଦେଖୁନ୍, କେନ୍ତା ଖୁସି ହେଇକରି ଯାଉଛେ। ଇଟା ଆମେ ବାର୍ଥଡେ ଯାଉଛୁଁ। ଆଉ ଇହାଦେ ଇଟା ନିକେ 8, 8:30 ପାଖାପାଖି ହେଇଯିବାନ, କାଏଁଥିର୍ ଲାଗି କି ଘରେ ରନ୍ଧା ବଢ଼ା ସବୁ କରି କୁରା ଦେଲୁ। ଆଉ ଇଟା ଫେର୍ ଯାଉଛୁଁ, ଆଉ ନାନୀ, ମୁଇଁ ଆଉ ମାମୁନ୍ କରି ଯାଉଛୁଁ। ବେବି, ସୁନ୍ଦର ବେବି ନା? ଆଉ ଇଟା ଦେଖୁନ୍, କେକ୍ କାଟଲା ଟାଇମ୍‌ର ଭିଡ଼ିଓ। ଆଉ କେକ୍ ମାନେ ଦେଖି ପାରୁଥିବେ କେତେ ମସ୍ତ ହେଇଛେ। ଆଉ ନିଜେ ହେଟା ମୋନାଲି ଏକା ବନେଇଛନ୍ ସବୁ ହେଟା କେକ୍। ଆଉ ନିଜେ ବହୁତ ବଢ଼ିଆ କେକ୍ ବନାସନ୍ ଘରେ। ଆଉ ମାମୁନ୍‌ର ଚେହେରା ଟିକେ ଦେଖୁନ୍, କେନ୍ତା ଠିଆ ଉଠିଛେ ଯେ, କେନ୍ତା କରି କେକ୍ ଫେକ୍ କେ ଫିକି ନି ଦେଲା ଯେ, ହେନ୍ତା ପୁରା ରଣଚଣ୍ଡୀ ଏଇଟା। ପୁରାପୁରି ଆରୁ କେନ୍ତା ଚୁପ୍ ପଡ଼ିଥିଲା। ମୁଇଁ ସେଟା ଟେନସନ୍‌ରେ ଥିଲି, ରିସ୍ମି ନି ହେଇଯିବ ସେ ଟାଇମ୍‌ରେ ବୋଲିକରି। ବେଲେ ଏଇଟା ନିକେ ମ୍ୟୁଜିକ୍ ବାଜୁଛେ, ତ ମୁଇଁ ଏଇଟା ଭଏସ୍ ଓଭର୍ ଦେଇ ଦଉଛେ। ଆପଣମାନଙ୍କୁ ଭଲ୍ ନି ଲାଗୁଥିବା, ବାକି କାଁ କର୍ମା, କପିରାଇଟ୍ ପଡ଼୍ସି, ତ ମୁଇଁ ମ୍ୟୁଜିକ୍ ଦେଇ ନି ପାରେ। ଆଉ ନିଜେ କେକ୍ କାଟଲା, ନିଜେ ଫାର୍ଷ୍ଟ କେକ୍ ନିଜେ ହିଁ ଖାଏଲା, ଏଇଟା ସବୁଥିରୁ ବେଷ୍ଟ ଲାଗଲା ପୁରା। ତାପରେ ଏଇଟା ସବୁ କେକ୍ ମାନେ ସବୁ ଖୁଆଖୁଇ ହଉଛନ୍। ତାପରେ ଫିର୍ ଖାନା ପିନା ଟିକେ କର୍ମୁ ଆଉ ପଲାମୁନ। ଆଉ ଗଲେ ନିକେ ଇଶା ସେନେ ଘରେ ଅଛେ। ଆଉ ଇହାଦେ ନିକେ ଏଇଟା 9, 9:30 ପାଖାପାଖି ହେଇଗଲାନ। ଆଉ ଆମେ ତ 8:30 ବଜେ ତ ଘରୁ ଏକା ବାହାରି କରି ଆସିଛୁଁ। ତ ଏଇଟା ଆମେ ଖାନା ପିନା ଟିକେ ଟିକେ କଲୁ। ଆଉ ଏଇଟା ମାମୁନ୍ ସୁପ୍ ପିଉଛେ, ସୁପ୍ ଆନିଛେ, ସତେ ପିଲା ଭଲିଆ, ଆଉ ନାଇଁ ପିଏ। ଆର୍ ଚାମଚେ କି ଦୁଇ ଚାମଚ ପିଇବା, ତାପରେ ହେଟା ନିକେ ନାଇଁ ପିଆ, ଭଲ୍ ନି ଲାଗଲା ବୋଲବା। ବେଲେ ତାର୍ ଫେଭରେଟ୍ ବେଲେ ଚାଉମିନ୍ ହେଇଛେ, ଚାଉମିନ୍ ଖାଏବା। Soup sir. ନାଇଁ, ନାଇଁ। ତଲକେ ନେଇକରି ଯାଉଛେ। ଖାନା ପିନା ଆମର୍ ସବୁ ସରଲା, ଆଉ ତାପରେ ନିକେ ଏଇଟା ଟିକେ ବସିଥିଲୁ ଏଇଟା, ଆଉ ହାଡ଼େ ଯିମୁ ନ ଇହାଦେ ଘରକେ। ଆଉ 9:30 ଉପରେ, 10 ପାଖାପାଖି ହେଇଯିବା, 9:50 ଆଡ଼େ ହେଲାନ। ଆଉ ଏଇଟା ବସିକରି କଥାବାର୍ତ୍ତା ଟିକେ ହେଲୁ। ମାମୁନ୍‌କେ ଦେଖୁନ୍, ମାମୁନ୍ ହେଟା ଫେର୍ କେକ୍ ଆନିକରି ଫେର୍ କେକ୍ ଖାଉଛେ। ଆଉ ତାର୍ ଚାଲିଥିସି ନ ଟିକେ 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 ରାତିର୍ 12, 1 ବଜେ ତକ୍। ଦିନେ କାଣା ହେଲା, ତଲେ ଶୋଇଥିଲା ଏବେ 2-3 ଦିନ୍ ତଲେ ତାର୍ ବାବୁ ବାପା ସାଙ୍ଗେ, ଆଉ ରାତିର୍ 3 ବଜେ ଉଠିକରି ଭୋକ୍ କଲାନ ବୋଲିକରି ନିକେ ଖାନା ପିନା ମାଗଲା ତାହାକୁ। ବେଲେ ନିକେ ମୁଇଁ ରିସ୍ମି ହେଇକରି ମୁଇଁ ତ ସାଇଲେଣ୍ଟ କରିଦେଇଥିଲି। ମତେ ରାତିର୍ 3 ବଜେ ଫୋନ୍ କରୁଛନ୍। ମୁଇଁ ଯେତେବେଲେ ସକାଲୁ ଦେଖିଲି, ମୁଇଁ ପୁରା ସକ୍ ହେଇଗଲି, କାଣା ହେଲା ବୋଲିକି। ତରସର ଫୋନ୍ କଲା, ଦେଖଲା କି ଭୁକେ ହଉଥିଲା ପରେ ରାତି ଖାନା ମାଗୁଥିଲା, ରାତିର୍ 3 ବାଜିଥିଲା। ବେଲେ ହେନ୍ତା ରାତିର୍ 12, 1 ବଜେ ତକ୍ ଶୋଇବାର୍ ତକ୍ ନିକେ ସେ ଖାଉଥିବା ନ ପୁରା। ତ ଏଇଟା ଆମେ ଘରକେ ଯାଉଛୁଁ ନ।